ନମସ୍କାର, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆମେ ଆଜି ଆସିଛୁଁ ରାକେଶ ଘର୍ ଚନା ଖାଇ। ଆପଣମାନଙ୍କୁ ମୁଇଁ ଦେଖେଇଦେମି ଚନା କେନ୍ତା ହେଇଛେ ଯେ। ତ ଆପଣମାନଙ୍କୁ ଚାଲୁନ୍ ମୁଇଁ ଦେଖେଇଦେମି। ଏଇଟା ଆମେ ରାସ୍ତା ଦି ଅଛୁଁ। ଏଥି ଜଗା ହେଇଛେ ଆମର୍ ସେରସୋ। ଆପଣମାନଙ୍କୁ ମୁଇଁ ଜୁମ୍ କରିକିନା ଦେଖେଇ ଦଉଛେଁ। ତେ ହଲଦିଆ ହଲଦିଆ ଦିଶୁଛେ ଏଟା ସେରସୋ। ସିଆଡ଼େ ଅଛେ, ଚନା ଅଛେ ସିଆଡ଼େ। ଏଥି ରାସ୍ତା ବନେଇ କରି ଆରୁ କେନେ ନାଇଁ ଦେବାର୍। ଏଟା ଆଲକାତ୍ରା ଆରୁ ମେଟାଲ ଦିଆ ହେଇଛେ। ଏତେ ଜାମ୍ ହେଇଯାଇଛେ ଯେ କିଛି ଉଦରେଇ ବି ନାଇଁ ହେବାର୍। ଦେଖୁନ୍, ମାରୁଛେ ଇ ଆମର୍ ରାକେଶ। ପୁରା ଖୁବ୍ ହାର୍ଡ ହେଇଯାଇଛେ। ଏବେ ଆମେ ଯାଉଛୁଁ ଆଗକେ। ଏଇଟା ଆମର୍ ସୋମନାଥ କିଛି ବକ୍ତବ୍ୟ ମାରବେ ଦ୍ୱିପହର। କହ ଆଜ୍ଞା। Hi, I am Somnath. I am from Tojarabra. କେନ୍ତା ଅଛ ତମେ? ଭଲ୍ ଥିବେ, ମୁଇଁ ବି ଆଶା କରୁଛେଁ ଯେ ଆମେ ବି ଭଲ୍ ଅଛୁଁ ଏନ୍ତା। ଏଇଟା ତ ଫାର୍ଷ୍ଟ ଭିଡ଼ିଓ ହେ, ଏଇଟା 2-3 ନମ୍ବର ଭିଡ଼ିଓ। ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ ଆରୁ ଏବେ ରିକ୍ୱେଷ୍ଟ କରୁଛେଁ ତମକେ। ଏବେ ଆମେ ଦେଖାମା ଆମର୍ ରାକେଶ ଆଜ୍ଞାକେ। ଏବେ କମେଡି ଟିକେ କର, କମେଡି ଟିକେ କର। ହାଏ ହୋ, କେନ୍ତି ଭଲ୍ ତ? ନା ରାକେଶ ହୋ, ରାକେଶ ବସେ ଅଧେ ଲୋକ ଆର୍ ସେ ରୁଦ୍ର ବସେ। ତମର ଗାଁ ନା ଟିକେ କହ। ଦେ, ଆମର ଗାଁ ନା ତ ଜୁରାଡ, ଆମେ କାଁ କରୁ, ଆମେ କାକି ସ୍ପିକିଂ ବୋଲଛୁଁ ଖାଲି, ଯାକେ ଦେଖିଲେ କାକି ଆରୁ ଯାକେ ଦେଖିଲେ ବଉ। ତାପରେ? ଏଟା ନୁ ଆମର କାମ ହୋ, ଆରୁ ଯେନ ଟିକେ ମଦ ମୁନା ମିଲଲେ ପିଇସୁଁ। ଏତେ ତ ଆର୍ କାଣା କରମୁ, ଆମେ ଏଟା ବୁଲି ଯାଉଛୁଁ ଚନା ବାହାଲ କି ଟିକେ ଦେଖବୁ, ଚାଖନା ଚୁଖନି ମିଲଲେ ଖାଇଦେମୁ, ହେଲା। ଏଟା କମେଡି ହେ, ଖରାପ ନାଇଁ ଭାବବେ। ଏଇଟା ଆମେ ତମର ଆପଣମାନଙ୍କର କାଜି କମେଡି କରିଛେ, ନାଇଁ ହେଲେ ହେନ୍ତା ପିଲା ନାଇଁ ସେ। ତ ଆପଣମାନଙ୍କର ଟିକେ କମେଡି କରିଦଉଛେ। ଖୁସି କାଜି କହିଦେଛେ, ହଉ, ହେନ୍ତି ନାଇଁ ଭାବବ। ବୋଲେ ସାଧା ସିମ୍ପଲ ପିଲା, ହାଇ ଟିକେ ଲେଟ୍ ଚୁଗୁଲ ମାନେ। ଆପଣ ଜାଣିଦେବେ, ଆମେ ପହର ପାର୍ଟି ହେତ, ପହର ନାଚି। ଆମେ ପହର ନାଚି ଯାଇସୁଁ। ଆପଣମାନଙ୍କୁ ମୁଇଁ ଦେଖେଇଦେମି ପହର ନାଚି ଗଲେ। ଆମେ ହେଲା ଏବେ ପଡ଼ିଛେ ଆମର ଆମେ ହେଲା ଟୁକୁଲ ମାନେ। ଟୁର୍ଚି। ଟୁର୍ଚିର ଗୋଟେ ପଡ଼ିଛେ, ଆପଣମାନଙ୍କୁ ମୁଇଁ ଦେଖେଇଦେମି ପହର ନାଚି ଗଲା ବୋଲକେ। ଟୁର୍ଚିର ଗୋଟେ ଆର୍ ଗୋଟେ। କେତେ ତାରିଖ ପଡ଼ିଛେ? କେତେ ତାରିଖ କେ ଜାନେ? ଏ ଫେବୃଆରୀ 13। ହଁ। ଆପଣମାନଙ୍କୁ ମୁଇଁ ଦେଖେଇଦେମି, ଟୁର୍ଚିର ଗୋଟେ ପହର ପଡ଼ିଛେ ନାଚି ଯିବାର କାଜି। ତ ଆମେ ଏବେ ଯାଉଛୁଁ, ଡୋଲି ପାଖକେ ପହଞ୍ଚିନେନ। ଆମେ ଏନ୍ତି ପିଲା ଦେଇ ନିହାତ କହ। ଯେନ୍ ଟୁକେଲ ମାନେ ଦେସେ ଲେନ୍ଟି ମାରି ଦେସୁଁ, ଆମେ ବୋଲେ ଟିକେ ସିଙ୍ଗଲ ଲଡ଼କା ହେନି, ଓକେ, ସିଙ୍ଗଲ ରହିବ ହୋ, ହେତେ ଲାଗି ଏକା। ଖୁବ୍ କମେଡି କରିଦଉଛେ ତୁଇ। ଖୁବ୍ କମେଡି କରିଦଉଛେ ଇ। ରାକେଶ, ଖରାପ ନି ଭାବବେ ତ, ଏଇଟା ଆପଣମାନଙ୍କର କାଜି କମେଡି କରିଛେ। ମୁଇଁ ହେନ୍ତି ନ ହୋ, ମୁଇଁ ଯେନ ପଡ଼େ ସେନ୍ତି। ଆସିଗଲୁନ। ଆମେ ଆରୁ ପହଞ୍ଚି ଗଲୁନ ଖେତ୍ ପାଖକେ। 50 ମିଟର ଥିବେ। ମୁଇଁ ଖେତ୍ ଦେଖେଇ ଦଉଛେଁ ଡାଇରେକ୍ଟ। ଆରୁ ଆମେ ଆମେ ପହଞ୍ଚି ଯାଇଛୁଁ ରାକେଶଙ୍କର ଡୁଲିକେ। ଦେଖିପାରୁଥିବେ, ହେତି ଚନା ଅଛେ। ସବୁ ନାଇଁ ସରାବ, କମ୍ କମ୍ ସରାବ, ଫଲି ଥିଲେ ଭଲ ତ। ଫଲ ଥିଲା ତ, ଇ ଲୋକ୍ ମାନେ ଉର୍ଲୁ ମିନ ବୋଲଛା। ଟିକେ ପେଟୁରାମ ମାନେ ଏଇଟା ଦୁଇଟା। ପେଟୁରାମ ନାଇଁ, ସେ ହେନ୍ତା ନାଇଁ ବୋଲବ, ଖରାପ ନାଇଁ। ମୁଇଁ ବ୍ଲଗ ବନଉଛେ ଯେ ଇ ଲୋକ୍ ମତେ ଖାଇବାର କାଜି ଦେବେ କି ନି ଯେ ବଡ଼ କଥା। ତ ହେଇଟା ହଉଛେ ଆମର୍ ଚନା। ତ ମୁଇଁ ପାଖକେ ଯାଇକରି ଆପଣମାନକେ ଦେଖଉଛେ। ବସିଛୁଁ ଏବେ। ଚନା ପତର ଖା, ପତର ଖା ଚନା। ପତର ଖା। ଏଥି ତ ଚନା ନି ଫଲବାର୍। ଦେଖେଇ ଦଉଛେଁ ପାଖ, ଏଥି ତ ଚନା ଏଖାନ ନି ଫଲବାର୍, ଇ ଛୁଚା ସୁନା ଆମକେ ଧରି ଆନଲା, ଫୁଲ୍ ଫୁଟି ଯାଆଲି। ତ ଆର୍ ଉଞ୍ଜେ ଥାନକେ ଆମେ ଯାଉଛୁଁ, ଏଥି ନି ଫଲବାର୍। ଏତେରା ଗଛ ଅଛେ, ଇ ମାତ୍ର ଗୁଟେ ପେଇଛେନ ଦେଖ। ସେଟା ବି ଛେପ ଚନା, ଭଲଟା ବି ନେଇ ସେ। ଗୁଟେ, ଜଷ୍ଟ ଗୁଟେ ପେଇଛେନ। କି ଘିଚି ମାତ୍ର ଗୁଟେ ପେଇଲା, ଖାଇଦେଲା। ଇନେ ଇ ଡୁଲି ଥି ଚନା ଗୁଟେ ଗୁଟେ ଅଛେ, ତୁଲି କରି ଖାଉଛେ ଏ ଲୋକମାନେ। ଏ ତ ପତର କେ ବି ଖାଇ ଦଉଛେ, ଛେଲ୍ କରି ଦେ, ହାଁ? ଛେଲ୍ ଇଟା। ତ ମୁଇଁ ଇଟା ଏତେ ଉପରୁ ଡେଗା ପାଇ ପଡ଼ବା। ଡେଗେ ଦେଖସି ମୁଇଁ। ଇଟା ସବୁ ଚନା। ଏଥି ହେଇଛେ, ଏଥି ଗୁଟେ ଗୁଟେ ହେଇଛେ। ଦେଖୁନ୍ ଇଟା। ନି ମାରି ଦିଛୁ ନା ଗେଡ଼ା। ପାଇନୁ, ଏଥି ଚନା ବି ପାଇନୁ। ଆର୍ କେନେ ଅଛେ ଦେଖ। ନି ମାର ରେ, ନି ମାର ରେ। ସେ ତ ନି କୁଦା, ନି ମାର, ନି ମାର ବୁଝା। ପକଲା ଏଇ ଗୁଟେ। ସିଆଡ଼େ କିଛି ନି ଭାବରେ ସେ ଚମନା। ନି ମାର, ନି ମାର। ରାଗ ଦେ। ଆଶା କରି ଆଇନୁ, କିଛି ନାଇଁ ଫେର୍। ଏ ଶଲା ଏନ୍ତା ଠଗରୁ ଫୁଲ୍ ଫୁଟିଛେ ଆର୍ ହେଲାନ ବୋଲି ଧରି ଆନଛେ। କମେଡି କରା ପୁରାନ ବୁଲି ଯିମି ବୋଲୁଥିନି ହୋ, ଆମ ଘରେ ଲୋକ କହୁଥିଲେ, ଚାଲ ଆସ, ଯା ରେ ବୁଆ ଟିକେ ଖେତ୍କେ ଦେଖି ରା ବୋଲେ, ଏ ଲୋକକେ ଠଗନି ଆର୍ ଆନନି, କା କରବ? ଖାଇମୁ ବୋଲୁଥିନି, ଦୁଇଟା ପାଇନୁ। ଠଗରୁ ତୁଇ। ହେଟା ହେସି ନ ହୋ। ଆଶା ହେଇ କରି ଆଇନୁ, ଚୁଚା ସେନ ବାସି କରା। ଏବେ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। କମେଣ୍ଟ ବି କରୁନ୍। କମେଣ୍ଟ ବି ଟିକେ ଟିକେ କରୁନ୍। କାଣା କରବ କର, ମାତ୍ର ଲାଇକ୍ ଆଉ ସବସ୍କ୍ରାଇବ୍ ହେବାର ଅଛେ। ନେକ୍ସଟ ଭିଡ଼ିଓ ନେ ମିଲୁଛୁଁ, ବାଏ।